ହ୍ୟାଲୋ, ହାଏ, ନମସ୍କାର, ସ୍ୱାଗତ ଆପଣକେ ନୂଆ ଭ୍ଲଗ୍‌କେ। ତ ଏଟା ମୋର୍ ସାଙ୍ଗର ବିହା ଅଛେ ଆଜି। ଦେଖି ପାରୁଥିବେ, କାମ କର୍ବା ଟିକେ ଟିକେ, कोनो ଜହ ବି ତ ନାଇଁ କରବା। ଚାଲ ଦେଖୁନ୍, ବିହା ଟିକେ ଦେଖମା ଆଜି। ଆଗକେ ଦେଖାମା କେନ୍ତା ହଉଛେ ବିହାରେ ଟିକେ। ତ ଏଟା ବିହାଘର ଆସନ, ଏଟା ଡେକୋରେସନ୍ ଚାଲିଥିଲା, ଯେନ୍ଟା କି ଷ୍ଟେଜ୍ ହେବା ନାଚବାର୍ ଲାଗି। ଆଉ ଇଆଡ଼େ ଷ୍ଟେଜ୍ ହେଇଥିଲା ପିଲାମାନକେ ବସାବାର୍ ଲାଗି। ଚାଲ ଭଲସେ ଟିକେ ଦେଖମା। ତ ଏଟା ରେଡ଼ି ଚାଲିଛେ, ୟସ୍ ଦା ଏଟା କରୁଛନ୍ ସବୁ। ଆରେ ସେ ଟାଇମ୍‌ରେ ଧୁକା ପବନ ଟିକେ ବହୁତ ହଉଥିଲା ସକାଳ ଟାଇମ୍‌ରେ, ଡରି ମରିଥିନୁ ନ, ପାର୍ଟି ଭଲସେ ହେବା କି ନାଇଁ ହେ ବୋଲିକରି। ଏଟା ଦେଖୁନ୍, ଇଆଡ଼େ ରନ୍ଧା ବଢ଼ା ଚାଲିଛେ। ଇଆଡ଼େ ତୁନ୍ ଶାଗ୍ ବି ଇଆଡ଼େ କାଟୁଥିଲେ ତାଲେ, ତାନ୍ ଦେଖାମା। ପାତଲଘଣ୍ଟା କାଟୁଛନ୍, ଭେଣି କାଟୁଛନ୍, ଖଟା ହେବା ବେଲେ ଲାଗୁଛେ ଇଟା। ରାତିରଟା ଇଟା। ତ ରାତି ଆଡ଼େ ଦେଖାମା। ଆସୁନ୍, ଏଇଟା ସବେ ପିଲାମାନେ ରେଡ଼ି ହେଇକରି ଯିମା ଇହାଦେ ପାର୍ଟି ଟାଇମ୍‌କେ। ଚାଲୁନ୍, ଭିତରକେ ଟିକେ ଯିମା। ଏଣ୍ଟ୍ରି କରୁନ୍ ସାର୍, ଆମର୍ ରିଙ୍କୁର ତାର୍ ଫଟୋ ଲାଗିଛେ ଏଇଟା। ଏଇଟା ଗୁଟେ ଲାଗିଛେ, ଦୁଇ ତିନିଟା ଫଟୋ ଲାଗିଥିଲା। ଏଇଟା ସାମ୍ନାରେ ଯେନ୍ ସେଲ୍ଫି ଏସନ୍, ସେଟା ବନା ହେଇଥିଲା। ଏନେ ସେଲ୍ଫି ଫଟୋ ହେବାର୍ ଲାଗି ଏଇଟା ଅଛେ। ବାକି ତ 7 ବଜେନୁ ବହୁତ ଭିଡ଼ ହେଇଯାଇଥିଲେ ନ। ଆମେ ଦେଖି ଗଲା ବେଲେ ତ ଏ ପାସେ ଗୁପଚୁପ୍ ଆଉ ଦୋସାରେ ପୁରା ବହୁତ ଭିଡ଼। ଆରୁ ଇଆଡ଼େ ଫଟକରା ବି ଫୁଟୁଥିଲା। ତ ଭୋଜି ଷ୍ଟାର୍ଟ ହେଲା ଏଇଟା। ସବୁ ବସିଛନ୍ ଖାଇବାର୍ ଲାଗି। ଖଲି ଦାନା ପଡ଼ିଛେ, ମାଂସ ନାଇଁ ଆସବାର୍ ତଲି। ଆଉ ଇଆଡ଼େ ଯେ ପିଲାକେ ଉତରି କରି ନାଚା ନାଚି କରୁଛନ୍, ତାକର୍ ବୋହୂମାନେ ଏଇଟା, ନାନୀ ବୋହୂମାନେ ସବେ ଅଛନ୍। ଗୀତ ତ ଜୋରଦାର ବାଜୁଥିଲା, ସବକର୍ ଗୋଡ଼ ହାତ୍ ଏନ୍ତା ହି ହଲି ଯିବା, ଯେନ୍ତା ବାଜୁଥିଲା ଗୀତ ଯେ। ତ ଭଲସେ ନାଚିଲେ ସବେ, ଆମର୍ ରିଙ୍କୁ ବି ଟିକେ ଡ୍ୟାନ୍ସ କଲେ। ଏଇଟା ଆମର୍ ଗ୍ୟାଙ୍ଗ ବାଲେ ସବୁ ବହୁତ ନାଚିଲେ ସବୁ। ସବକନୁ ଲାଷ୍ଟ ତକ୍ ନାଚିଛନ୍, 11:30, 12 ବଜେ ତକ୍ ନାଚିଛନ୍ ସବେ। ଅଥା କେନ୍ତା ନାଇଁ ହେଇଛେ। ପାର୍ଟିଟା ସରିଗଲା ଏଇଟା, ସବେ ନାଚି ନୁଚା ସାରନୁ, ଏଇଟା ବସିଥିନୁ, ଦାଦା ଗୁଟେ ବସିଛନ୍, ସବୁ ବସିଛନ୍ ତାଲି। ଏଇଟା ସରିଗଲା ଭ୍ଲଗ୍ ବୋଲିକରି ମୁଇଁ କହୁଛେଁ ଏଇଟା। ତ ନେକ୍ସଟ ଭ୍ଲଗ୍‌ରେ ଦେଖା ହେମା, ଚାଲୁନ୍। ଆଉ କେନ୍ତା ଲାଗଲା ଟିକେ କହେବେ, ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ ଟିକେ କରିଦେବେ। ଆଉ ନେକ୍ସଟ ଭ୍ଲଗ୍‌ରେ ଦେଖା ହେବା, ସେତେବେଲେ ତକ୍ ଟାଟା, ବାଏ ବାଏ।